ମାର୍ ଘିଚି କରି ଚାରିଟା ଚୁମା, ଫିର୍ ମାଇଲ କରି ଲଗା। ହେଲା, ତୁମର ଗାନା ସଲା, କୀର୍ତ୍ତନ କରି ଆଇଛ କି କାଣା କରି ଆଇଛ ତୁମେ ଏନକେ କହ ନା? କୀର୍ତ୍ତନ କରି, କନିଆ ରିଙ୍ଗ ଦେଖ, ଏଇଟା ନାଇଁ କେଁ? ଆରେ ତୋର କାନଟା ଛିଡ଼ି ଛୁଡ଼ା ନାଇଁ ଯାଏ? ଦେଖ, କେଡ଼େ ଅସତ୍ କଥା କହେସି। ହେଁ? କେଡ଼େ ଅସତ୍ କଥା, ମତେ କହିଦିଅ। କାଁ ଯେ, ମୁଇଁ କହେଲା ମାନେ ନାଇଁ କହେବ, ବୁଝିଲ? ମୁଇଁ ଯିବି। ଶୁନ ଗୋ, ଗୁଟେ କଥାଟେ କହି ଦଉଛେଁ। ମୁଇଁ କିନି ବିଡ଼ି ବନେଇ ବନେଇ ଜାନିଛ, ଇ ଶାଢ଼ୀ ଘିନିଛେଁ, ଚୁଡ଼ି ଘିନିଛେଁ, ଠକି ମରୁଛେଁ। 10,000 ଟଙ୍କା କେନୁ ପାଇବା? ପିଇବାର୍ କେତେ ଉସ୍ତାଦ୍ ନାଇଁ ନ। କାଣା ବୋଇଲୁ? ମୋର୍ ଗୋଡ଼େ ହାତେ ପୋକ୍ ପଡ଼ିଯିବା ବଲ୍ ତ, ବିଡ଼ି ବନେଇ ବନେଇ ମୁଇଁ କରିଛେଁ ବଲ୍। ତୁମର ଗୋଡ଼ ହାତେ ପୋକ୍ ପଡ଼ିଯିବା ଗୋ, ମୁଇଁ ବିଡ଼ି ବନେଇ ବନେଇ ଦେଖ, ଏ ସବୁ। ତୋର୍ ଗୋଡ଼େ ହାତେ ପୋକ୍ ପଡ଼ିଯିବା। ଭଗବାନ, କେନ୍ତା ପିଟୁଛେ ଦେଖ ତ ରେ ମା। ଗୋଡ଼ ହାତ ଛିଡୁଛେ, ପୋକ୍ ପଡୁଛେ। ମୋର୍ ଗୋଡ଼େ ହାତେ ପୋକ୍ ପଡ଼ବା, ତୋର୍ ହାତେ ପୋକ୍ ପଡ଼ବା, ହେ ତୋର୍ କାନେ ଯେନ୍ ଏଡ଼କି ଏଡ଼କିଟା ପିନ୍ଧିଛୁ ନେ କାଁ, ଏଥି ପୋକ୍ ପଡ଼ବା, ତୋର୍ ନାକେ ପୋକ୍ ପଡ଼ବା, ତୋର୍ ଆଁଖି ପୋକ୍ ପଡ଼ବା। ହଁ, ମୁଇଁ ମରିଗଲେ ଆର୍ ଗୁଟେ ଆନବ କିନି? ୟେସ୍, ଇହା କିନି କନିଆ ଲାଇନ୍ କେ ଆଏଲା। ମୁଇଁ ତ କେତେବେଲେ କହେବୁ ବୋଲୁଥିଲି ରେ, ତୁଇ ନେ କାଁ ଜଲଦି ନେ କାଁ ମର୍ ଯେ ନେ କାଁ ତୋର୍ ବହେନ୍ କେ ଆନମି। ଏ ମା, ଦେଖଲ ବେଲେ କେନ୍ତା ନଜର ପକେଇଛେ ମୋର୍ ବହେନ୍ କେ ଦେଖ। ଏଟାକେ ଛାଡ଼ମି କେଁ? ହଁ ହୋ, କଥା ଥି ଅଛେ ଶାଲି ଅଧା ଘରବାଲି ବୋଲି। ହେଲା? ଅଧା କେ କାହେ ଆମେ ରଖମା, କେଭେ ତ ପୁରା କରମା। ରହ ତ ରହ, କଥା ଥି ଅଛେ, ଘଇତା ମଲେ ଅଛେ ଦିଅର ବୋଲି। ବେଲେ ଘଇତା ଯେତେବେଲେ ମରି ଯାଏସି, ହେତେବେଲେ ଦିଅର ମାନକୁ ବିହା ହେସନ୍ ନାଇଁ କେଁ? ମୋର୍ ତ ଭାଇ ନାଇଁ ନା। ଭାଇ ନାଇଁ ନା? ମୋର୍ ଭାଇ ନାଇଁ ନା। ମୁଇଁ ଖାଲି ଭାଇ କେନ୍ତା ନାଇଁ ନ? ଇନ ତ ଗୁଟେ ଯୋଡ଼େ ପାଇଯିବ ତୁମର ଭାଇ ମାନେ। ଇଟା ସବୁ ଦେଢ଼ ଶଶୁର ବୋଲବୁ ରେ। ସବୁ ଦେଢ଼ ଶଶୁର ମାନେ ଅଛ କି ନି? ହରେ ମିଲି, ତୋର୍ ବହେନ୍ ହେବା ମୋର୍ ଘରବାଲି। ରେ ମିଲି, ତୋର୍ ବହେନ୍ ହେବା ମୋର୍ ଘରବାଲି। ବେଲେ ମୋର୍ ବହେନ୍ କେ ତୁମେ ବିହା ହବ? ୟେସ୍। ଚାଲ, ମୋର୍ ମା ଘରେ ଛାଡ଼ିଦେବ, ଚାଲ। ହାଁ? ମୋର୍ ମା ଘରେ ଛାଡ଼ିଦେବ, ଚାଲ। ବୋଲେ ତୋର୍ ମା ଘର୍ କେ ତୋତେ ଛାଡ଼ିଦେମି ବୋଲେ ତୋର୍ ବହେନ୍ କେ ଆନମି ତ? ମୋର୍ ବହେନ୍ କେ ମନ୍। ୟେସ୍। ହେଁ? ତୋର୍ ନୁ ଭଲ୍ ତ ତୋର୍ ବହେନ୍। ଯାହା ହେଲେ ବି ନାଇଁ କେଁ, ତାକର୍ ଘର୍ କେ ଗଲେ ନାଇଁ କେଁ, ସେ ବୁଫରି ମୋର୍ ଭିନେଇ ଆଏଲା ରେ ବୋଲି ମୋର୍ କେତେ ଗୋର୍ ହାତ୍ କେତେ ରଗଡ଼ି ଯାସି। ମୋର୍ ବହୁତ ମୋର୍ ସେବା କରସି ଇ କନିଆ। ତାକର୍ ଘର୍ କେ ଗଲେ ନାଇଁ କେଁ, ତାର୍ କାଣ୍ଡରେ ନା କହେ, ତାର୍ କେତେଟା ଲଭର ରଖିଛେ ଯେ ନାଇଁ କେଁ, ବୁଲି ଯାସି କନିଆ। ଦେଖଲ, କେନ୍ତା ହିସଲିଆ ଗଡ଼ସା ମୁହଁଟେ। ମୁହଁରେ ରଖିଛେ, ଛିତ୍ରି ପଡତ, ବୁଝଲ? କେତେଟା ଲଭର ରଖିଛେ ଗୋ? ମାଏ କି ଦାଦା, ଇ ପିଟବାର ଚୋଟ୍ ଆର୍ ତୁମର